ଦେଖୁନ୍, ଏହି ଉତ୍ସବ ଆପଣମାନଙ୍କ ପାଇଁ। ସଭେ ଯାଉଛନ୍ ନ, ଏଟା ଚୌକି ଭାଙ୍ଗି ଦେଇଛନ୍ ଯେ ନାଚି ନାଚି। ହ୍ୟାଲୋ ଗାଇସ୍, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ସମସ୍ତେ ଭଲ୍ ଥିବ, ଯେନ ବି ଥିବ। ଆଉ ମୋର୍ ଆର୍ ଗୁଟେ ନ୍ୟୁ ଭିଡିଓକେ ସ୍ୱାଗତ କରୁଛେଁ। ଆଉ ଆମେ ଆଜି ବୁଲି ଯିମା ଖଡ଼ିଆର ମହୋତ୍ସବ ଦେଖି। ମୋର୍ ସାଙ୍ଗ ଯିବେ କୁମନାରୁ, ମୁଇଁ କୁମନା ପହଲା ଯିମି, ତାପରେ ହେନୁ ଆମେ ଯିମା ଦେଖି। ତ ଭିଡିଓ ଚାଲ ଷ୍ଟାର୍ଟ କର୍ମା, ଆଉ ଲାଷ୍ଟ ତକ୍ ଭିଡିଓ ଦେଖବେ, ଚ୍ୟାନେଲକେ ସବସ୍କ୍ରାଇବ କରବେ, ଲାଇକ୍ କରବେ ଆଉ କମେଣ୍ଟ କରବେ। ଇଟା ଆମର୍ ଗାଁର ଗଦଗଦା, ବାକି ପାଏନ୍ ଟିକେ ଶୁଖି ଯାଉଛେ। ଇଟା ଖରା ମାସ ହେଲାନ କି ନି? Okay, okay, thank you. ଯିବା ହେ, ବସ୍ ଯିବା ନ। ବସ୍‌କେ ଅଟକିଛୁଁ, ବାକି କେତେବେଲେ ଆଇବା କେନ୍। ଫାଇନାଲି ବସ୍ ମିଲିଗଲା। ଫାଇନାଲି କଲେଜ ଛକନ ବସ୍ ମିଲିଗଲା, ଆମେ ନି ମିଲୁନ ବୋଲୁଥିଲୁ ନାଇଁ ହୋ। ଇନୁ ଆମେ ଇତକ୍ ଯିମା, ଉଦେନବନ୍ଦ, ଉଦେନବନ୍ଦରୁ କୁମନା, ଆଉ ତାପରେ ଖଡ଼ିଆର ଯିମା। ଖାଇଦେମା ଟିଫିନ୍ ଟିକେ, ତାପରେ ବାହାରିମା। ଠିକ୍ ହଉ। ଭିଡ଼ ଦେଖ ଗାଇସ୍, ଇଥି ଆମେ ଆସ୍ନୁ, ବହୁତ ଭିଡ଼ ଭାଇ, ବହୁତ ଭିଡ଼, ପାରି ନି ହେଲା। ଜଷ୍ଟ କୁମନା ପହଞ୍ଚି ଗନି ନ, ପଢୁଥିନି ମୁଇଁ +2। ଭଲ୍, ବହୁତ ଭଲ୍ ଲାଗୁଛେ, ବହୁତ ଦିନ ପରେ, 5 ବର୍ଷ ହେଇଯିବା। ଭିଡ଼ ଦେଖ, ଏଟା କଲେଜ ଷ୍ଟୁଡେଣ୍ଟ ମାନେ, ବହୁତ ଭିଡ଼, ପାରି ନି ହେଲା। ଫାଇନାଲି କୁମନା ପହଞ୍ଚି ଗନି, ମୋର୍ ସାଙ୍ଗ ଏଛନ୍ ଭେଟି ଯାଉଛେଁ। ଆଉ ସନ୍ଧ୍ୟାରେ ଆମେ ଖରିଆର ଯିମା, ଖରିଆର ମହୋତ୍ସବ ଦେଖିବେ। ଆଉ ମୋର୍ ଆର୍ ଗୁଟେ ସାଙ୍ଗକେ ବ୍ଲକ ଛକନ ଛାଡ଼ିଦେନି, ସେ ତାକର ଭେନେ ଘରକେ ଯିବେ। ମାକଡ଼, ମଙ୍କି। ମୁଇଁ ବି ଭୁଲି ଯାଇଛେଁ ଗାଇସ୍, କେନ୍ ଆଡ଼େ ସେ ରାସ୍ତା ଯେ, ବହୁତ ଦିନ ହେଲାନ ତ ପଚରେ ପଚରେ ଯାଉଛେଁ। ଗଲି ଗୁଟେ ଦିଟା ଯାଉଛେଁ, କେନ୍ ବାହାରିମି ଯେ। ଖୁଜି ଖୁଜି ହରିୟାନ, ଖୁଜି ଖୁଜି ହରିୟାନ ହୋ, କେନ ଥିଲ ଯେ? ଜୁହାର, ଜୁହାର, କେନ୍ତା ଅଛ? ବହୁତ ଦିନ ପରେ। ଭଲ ଅଛି। ବହୁତ ଦିନ ପରେ ମୋର କଲେଜ ଫ୍ରେଣ୍ଡ। ବନେ ବେଲ ହେଇଗଲାନ, ବସ୍‌କେ ଅଟକିଛୁଁ, ବସ୍ ବାକି ନି ଆବାର, ମହାପାତ୍ର ବସ୍ ଆସିପାରେ ଏଛନ୍। ବସ୍ ଆସିଲେ ଖରିଆର ମହୋତ୍ସବ ଦେଖି ଯିମା। ସବୁ ୱେଟିଂରେ ବସ୍‌ର। ଆଉ ବଡ଼, ହେଁ? ଭିଡ଼ ଦେଖ ଗାଇସ୍, ଭିଡ଼, ଭିଡ଼, ପ୍ରବଳ ଭିଡ଼। ଭିଡ଼ ଦେଖ ଗାଇସ୍, ବହୁତ ଭିଡ଼ ୟାର। ଆଜି ମହୋତ୍ସବର ଲାଷ୍ଟ ଦିନ, ହେଥିଲେ ଏତେ ଭିଡ଼। ନି କେଁ ହୋ? ଲାଷ୍ଟ ଦିନ କାଜେ। तेरे ही हैं मंजिल प्यार की। ऐ ବାଜୁଛେ। Come on, Odisha. Programme ସରଲା, ଚାଲ ଯିବା ଆଉ ଘରକୁ ଯିବା, ଚାଲ। Good night, good night. ଆର୍ ଗୁଟେ ନୂଆ ଭିଡିଓରେ ଭେଟ ପଡ଼ମା। ଚୌକି ଗୁଟେକେ ଭାଙ୍ଗି ଦେଇଛେ ଦେଖ। ଆଖି ଆଗରେ ରଖି ଦୟାକରି ଏ ଉତ୍ସବ ଆପଣମାନଙ୍କ ଦ୍ୱାରା ଏବଂ ଏହି ଉତ୍ସବ ଆପଣମାନଙ୍କ ପାଇଁ। ସଭେ ଯାଉଛନ୍ ନ, ଏଟା ଚୌକି ଭାଙ୍ଗି ଦେଇଛନ୍ ଯେ ନାଚି ନାଚି।